ଆଜି ସକାଲ ହେଇଥିଲା, ପାଗଟା ଭଲ୍। ପାଗକେ ଦେଖିରି ମତେ କିଛି ଗୁଟେ ଚରପଟା ଖାଇବାର୍ ଲାଗି ମନ୍ ଲାଗୁଥିଲା। କାଁ କରମି ଭାବୁଥିନି, ହେତ୍କି ବେଲେ ଆନି ପକାଲା ମୋର୍ ବନି ୟିପି। ୟିପିକେ ଦେଖିରି ତ ମୁଇଁ ଖୁସ୍ ହେଇଗନି, କାଏଁଯେ କି ପିଲେମାନେ ଜାନିଛ, ୟିପି ଜଲ୍ଦି ବି ହେସି ଆଉ ଟେଷ୍ଟି ବି ଲାଗ୍ସି। ହେତର୍ଲାଗି ମୁଇଁ କାଟିଦେନି ପିଆଜକେ ଟିକ୍ ଟିକ୍, ତାର୍ ପରେ କାଟିଦେନି ଟମାଟୋକେ ଟିକ୍ ଟିକ୍, ଟିକ୍ ଟିକ୍, ଟିକ୍ ଟିକ୍। ପିଆଜ୍ ଆର୍ ଟମାଟୋ କାଟ୍ଲା ବେଲେ ତ ମତେ ଭୋକ୍ ଲାଗି ଯାଇଥିଲା ନ, କାଁ କରମି ବଇନି। ଆର୍ ପିଆଜ୍ ଆର୍ ଟମାଟୋକେ ମିଶେଇକରି ମ୍ୟାଗି ବନେଇଦେମି ବୋଲି ଭାବ୍ନି। ହେତର୍ଲାଗି ଫାର୍ଷ୍ଟ ଗ୍ୟାସ୍କେ ଚଲେଇଦେନି, ଆଉ କାଣା କଢ଼େଇରେ ତେଲ୍କେ ଗରମ୍ କରିଦେନି। ଗରମ୍ ଯେନ୍ତା ହେଲା, ମିର୍ଚା ଆଉ ପିଆଜ୍କେ ପକେଇଦେନି। ତାର୍ ପରେ କାଣା ଘାଟିଦେନି, ଘାଟିଦେନି, ଘାଟିଦେନି। ଯେନ୍ତା ଟିକେ ହେଇଗଲା, ତାର୍ ଉପରେ ପକେଇଦେନି ଟମାଟୋ। ଟମାଟୋକେ ଯେନ୍ତା ପକେଇଦେନି, ଫିର୍ ସେ ଘାଟିଦେନି, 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 ଘାଟିଦେନି। ଯେନ୍ତା ଟିକେ ହେଇଗଲା, ତାର୍ ଉପରେ ପକେଇଦେନି ମ୍ୟାଗି ମସଲା। ମ୍ୟାଗି ମସଲା ପକେଇ ସାରିଲା ପରେ ଭାବ୍ନି, ମୋର୍ ବନି ନି ଖାଇ ପାର୍ବା ଯେନ୍ତା, ହେନ୍ତା ମିର୍ଚା ଗୁଣ୍ଡ ଟିକେ ପକେଇଦେସି ବଇନି। ଆଉ କାଣା, ଫିର୍ ସେ ଘାଟିଦେନି, ଘାଟିଦେନି, ଘାଟିଦେନି। ଯେନ୍ତା ଟିକେ ଘାଟିଦେନି, ତାର୍ ଉପରେ ପକେଇଦେନି ପାଏନ୍। ପାଏନ୍ ଯେନ୍ତା ଟିକେ ହେଇଗଲା, ତାର୍ ଉପରେ ପକେଇଦେନି ୟିପିକେ। ୟିପି ପକେଇ ସାର୍ନି ଯେନ୍ତା, ଫିର୍ ସେ ଘାଟିଦେନି ଥରେ। ଘାଟି ଘୁଟା ଦେନି, ଘାଟ୍ନି, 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 ଯେନ୍ତା ଟିକେ ହେଇସାରଲା, ତାର୍ ଉପରେ ପକେଇଦେନି କେଚପ୍। କେଚପ୍ ତ ମତେ ଭଲ୍ ଲାଗ୍ସି, ତଲେ ମୁଇଁ ମ୍ୟାଗି ବନାଲେ ଖାଲି କେଚପ୍ ପକାସି। ଯେନ୍ତା ସୁନ୍ଦର୍ ଦିଶୁଥିଲା, ଖାଏବାର୍ ଲାଗି ବି ହେନ୍ତା ଟେଷ୍ଟି ଦିଶୁଥିଲା। ତ ଆମେ ପ୍ଲେଟ୍ରେ ବାଢ଼ିଦେନୁ ଆଉ ଖାଏବାର୍ ଲାଗି ଚାମୁଚ୍ରେ ତ ଆନ୍ନୁ ଆର୍ ଦୁହି ଲୋକ ତ ଖାଇଦେନୁ, ଖାଇଦେନୁ। ଓକେ ଟେଷ୍ଟ। ଟାଟା ପିଲେ, ବାଏ ବାଏ, ଆଉ ଗୁଟେ ଭିଡ଼ିଓରେ ଦେଖା ଦେମା।